ରଥଯାତ୍ରା ଦେଖି ଯିମୁ ବୋଲଥିସୁଁ ଯେ ବର୍ଷା ହେଇଯାଉଥିସି। ଯେନ୍ତା ବର୍ଷା ଛାଡ଼ସି ହେନ୍ତି ବାହାରି ଯାଏସୁଁ ରଥ୍ ଦେଖବାର୍ ଲାଗି। ଗଲା ବେଲେ ପେଟ୍ରୋଲ ଟିକେ ପନି ଦେସୁଁ ଆର୍ ସିଧା ପଲେଇ ଯାଏସୁଁ ଜୁନାଗଡ଼କେ। ଜୁନାଗଡ଼ ଗଲେ ରଥ୍ ନି ଘିଚତା ବେଲେ ବଲଦିଆମାଲ ଆଡ଼େ ଟିକେ ଦେଖି ଯିମୁ ବୋଲସୁଁ। ଆଚ୍ଛା। ବଲଦିଆମାଲ ଗଲା ବେଲେ ମଝିନ ପଡ଼ି ଯାଏସି ନଦୀ। ନଦୀ ନ ଟିକେ ଫଟୋ ଫୁଟା ହେସୁଁ ଆରୁ ତାପରେ ଯାଏସୁଁ ବଲଦିଆମାଲକେ। ବଲଦିଆମାଲ ଗଲେ ଦୁଇଟା ରଥ୍ ଘିଚା ହଉଥିସି। ଇନେ ଦେଖି ସାରଲେ ପଲେଇ ଆଏସୁଁ ଜୁନାଗଡ଼କେ ଯେ ଜୁନାଗଡ଼ ଘିଚୁଥିସନ୍ ନା। ଜଗାକେ ଦେଖବାର୍ ଲାଗି ଯେତେ ଲୋକ୍ ହେଇଥିସନ୍ ଯେ ନି କହନା, ମୁଇଁ ତ ଭିଡିଓ ବୁଡିଓ ବି ଭଲସେ ବନା ନି ପାରୁଥେଁ। ये सब क्या देखना पड़ रहा है? ଜଗା ପାଖେ ନଡ଼ିଆ ଫଟେବାର୍ ଲାଗି ଯାଏସି, ନଡ଼ିଆ ନୁଡ଼ି ଫଟେ ସାରଲେ ରଥ୍ ଟିକେ ଘିଚି ଦେସୁଁ। ରଥ୍ ଘିଚବା ଭିଡିଓ ଟିକେ ବନେଇ ନି ପାରୁଁ। ଭିଡିଓ ଭଲ୍ ଲାଗଲା ବେଲେ ଲାଇକ୍ ଗୁଟେ କର, ଆର୍ ଏନ୍ତା ନୂଆ ନୂଆ ବ୍ଲଗ୍ ମାନେ ଦେଖବାର୍ ଅଛେ ବେଲେ ଚ୍ୟାନେଲ୍ କେ ସବସ୍କ୍ରାଇବ୍ କର। ଆର୍ କେ କେନ୍ତିକେ ରଥଯାତ୍ରା ଦେଖି ଯାଇଥିଲ ଯେ କମେଣ୍ଟ ନେ ଜଣାହ। ଜୟ ଜଗନ୍ନାଥ।